Most welcome to our new vlog. ତ ଜୟ ମା ସମଲେଇ, ଜୟ ଜଗନ୍ନାଥ, ହର ହର ମହାଦେବ ଆଉ ଜୟ ଶ୍ରୀ ଗଣେଶ। ତ ଆଜି ହେ ନୂଆଖାଇ, ଯେନ୍ଟା କି ଆମର୍ ପଶ୍ଚିମ ଓଡ଼ିଶାର ବଡ଼ ପରବ୍। ଚାଲ ଦେଖାମି ଆମ ଘରେ କେନ୍ତା ନୂଆ ଖାଇସନ୍ ଆର୍ ସବକେ ଦେଖାମି। ଏଇଟା ମତେ ଚୁରାପଣା ମିଲିଛେ। ତ ତୁମର ଘର ଭିତରେ ଦେଖାମି। ଏକଲା ଲୋକକେ ଦେଖଉଛୁ। ହଁ, ସବକେ ଦେଖାମି କାଣା ଅଛି। ତ ଚାଲ, ଦେଖୁଛେଁ ତମକୁ। ଦେଖି ଆମର ପେନ୍ ମାନେ ସବୁ ଅଛନ୍। ଏ କାଣା ବନଉଛେ ଦେଖ ରେ। ବବା ଏଇଟା, ବାପା ବବା। ଚାଲ। ହାଏ ଗାଇସ୍, ହାଏ, ହାଏ। ହାଏ, ହାଏ, ଆମେ ନୂଆ ଖାଉଛୁ ଦେଖ। ହଁ। ଆମେ ନୂଆ ଖାଉଛୁ ଦେଖ। ଚାଲ, ନୂଆ ନୂଆ ଖାମା, ଦେଖାମା ତମକେ। ଗଣେଶ ବିସର୍ଜନ ବି ହାଡ଼େ କରୁଛି। ତ ଚାଲ। ତ ଦେଖ, ଆମର ଇଟା ପ୍ରସାଦ ଭଗବାନର। ହ୍ୟାପି ନୂଆଖାଇ। ହ୍ୟାପି ନୂଆଖାଇ। ଏ ପ୍ରସାଦ ଖାମା ଏବେ। ଇଧର କାଟା, ଇଧର। ଦିଦି, ମୋର୍ ତ ସବ୍ ବେଟି ନେଇଥିଲେ। ଚାଲ, ଖା ତୁମର। ହେ, ହେ, ଟିକେ ଟିକେ ଖା, ଟିକେ ଆଉ ଟିକେ। ଟିକେ ଖା, ମୁଁ ପୁରା ଖାବି। ହେ। ସବ୍ ପ୍ରସାଦ ଖାଉଛନ୍। ଭାଇ ବନ୍ଧ ଲାଇନ୍ ତ। ମା ଭାତ ବାଢ଼େ। ଚାଲ ଖାମା। ଭାତ ବାଢ଼ୁଛନ୍, ତମକେ ଦେଖୁଛେଁ। ଗାଡ଼ି। ଭାତ ତୁନ୍ ଆସିଗଲା, ଏଛେନ୍ ଖାଏମା ସବୁ। ଦେଖ। ନୁନ୍ ନେବୁ ଏନୁ ତ? ନାଇଁ, ନୁନ୍ ନି। ଗରମ ଗରମ ଅଛେ। ନୁନ୍ ଟିକେ ସାଙ୍ଗେ ଭଲ ଲାଗ୍ବା। ତମେ ଖାବ ନାଇଁ। ଧରେ, ଧରେ। ଗରମ ଅଛେ ଭାଇ, ନା? ଆମର ଖାନା ପିନା ସରଲା, ଏବେ ବଡ଼ ମାନକେ ଜୁହାର କରିଦିମା। ତ ଚାଲ। ଭଲ କରି ପାଠ ପଢ଼ବା ନା? ବୁଝେଛେ? ତ ସାଙ୍ଗମାନେ, ଆମେ ଯାଉଛୁଁ ମୋର୍ ସାଙ୍ଗ ଘର୍। ମୋର୍ ବି ଜୁହାର ଜୁରି ସରିଗଲା ଘରେ। ତ ଚାଲ ଏବେ ସାଙ୍ଗ ଘର୍ ଟିକେ ଯିମା। ଏଦି ଚୁଟି ଦେଖୁଛ ତ, ଶାହରୁଖ ଖାନ ବାଗିର। ଚାଲ ସାଙ୍ଗ ଘର୍ ଯିମା। ଆମର ଦୁଇ ଦୁଇଟା ଫୋନ୍ ଅଛି। କାକା କାକିକେ ଜୁହାର ଜୁରି କର୍ମା ଆଏମା। ଆଗକେ ଯିମୁ, ଚାଲ୍ ତେଲ୍ ଯାଉଛୁଁ। ରିଏକ୍ସନ୍ ବାବୁ, ଗେଟଅପ୍ ତ ଖତରନାକ ରିଏକ୍ସନ୍ ମାନେ ଆଉଛି। ଚାଲ। ତୁଲସୀ। ସାଙ୍ଗମାନେ, ମୋର୍ ସାଙ୍ଗ ଘର୍ ପହଞ୍ଚି ଗନି, ଏଛେନ୍ ଟିକେ ଜୁଜୁ କର୍ମା, ଜୁଜୁ, ଜୁଜୁ, ଜୁଜୁ। ଚାଲ, ଜୁଜୁ କର୍ମା ଟିକେ। ହଁ, ହେଲା, ହେଲା। କରବା ଚାକରି, ଚାକରି କରବା। ହଁ, ଚାଲ, ଚାଲ। ଚାଲ, ଟିକେ ଉଠ, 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 ଜଲଦି ଉଠ, ଜଲଦି ଉଠ। ଚାଲ, ଚାଲ, ଚାଲ। ସାଙ୍ଗମାନେ, ଜୁହାର ଜୁରି ସରିଗଲା। ଏବେ ଯିମା, ଆମର୍ ମୂର୍ତ୍ତି ଟିକେ ଦେଖେଇଦେମି ଆମର୍ କମିଟିର, ତାରପରେ ଭ୍ଲଗ୍‌କେ ଏଣ୍ଡ କର୍ମା। ଆରୁ ଆମର୍ ନୂଆଖାଇ ତ ଏନ୍ତି ମନା ହଉଛି। ଚାଲ, ତମ ଘର ଯିମି, ଆମର୍ ଗଣେଶ ଦେଖେଇଦେମି ଆର୍ ତମକେ ଭ୍ଲଗ୍ ଏଣ୍ଡ କରିମି। ଦେଖିପାରୁଥିବ, ଏଇଟା ଆମର NSB କ୍ଲବର ଗଣେଶ, ଯେନ୍ଟାକି ଅଛନ୍, ଏଇଟା ଗ୍ରୁପ୍ ପାର୍ଟି ମାନେ ସବୁ ଅଛନ୍, ନାଇଁ? ଚାଲ। ଇଆଡ଼େ, ଇଆଡ଼େ, ଇଆଡ଼େ। ଇଆଡ଼େ ଦେଖ। ଇଆଡ଼େ ନା। ଅନାଦି। ଅନାଦି। ତ ଭ୍ଲଗ୍ ଭିଡ଼ିଓ ଏତ୍କି ହି। ଯଦି ଭଲ୍ ଲାଗେ ତ like, comment, share and subscribe କରବ। ଆର୍ ସବକୁ ମୋର୍ ନୂଆଖାଇ ଜୁହାର, ଜୟ ମା ସମଲେଇ। ଦେଖା ହେମା ନେକ୍ସଟ ଭ୍ଲଗ୍‌ରେ, ତବ ତକ୍ ଜୟ ମା ସମଲେଇ।